ଷ୍ଟୁଡେଣ୍ଟ ମାନଙ୍କର ବେଶୀ ହେସି, ଏଥିରେ ମୁଇଁ ବେଶୀ କରମି। ମ୍ୟାଡମ ମାନକେ ରାତି ବି କରମି, ଦିନେ ବି କରମି। ନମସ୍କାର, ଜୟ ମା ସମଲେଇ। ତ ରୁକୁ ଦାଦାର ଗୁଟେ ଭିଡିଓ ଭାଇରାଲ ହଉଛେ, ସର୍ଟ ଭିଡିଓ, ଯେନ୍ଟା କି ସେ ଭିଡିଓରେ ଅଭଦ୍ର ଭାଷା କାଢ଼ିଛନ୍ ଆଉ ମା ବହେନ୍କେ ବହୁତ ହୁଡ଼ୁଛନ୍ ଭାଷା କାଢ଼ି କରି। ଆଉ ଯେନ୍ଟା କି ଆପଣମାନେ ଭିଡିଓ ଛନେ ଦେଖନ୍ ଗାଇସ୍ ଯେ ରୁକୁ ଦାଦା କାଣା କହୁଛନ୍ ଯେ। ଷ୍ଟୁଡେଣ୍ଟ ମାନଙ୍କର ବେଶୀ ହେସି, ଏଥିରେ ମୁଇଁ ବେଶୀ କରମି। ମ୍ୟାଡମ ମାନକେ ରାତି ବି କରମି, ଦିନେ ବି କରମି। ମୋର ଭାଇ ଭଉଣୀକୁ ପଢ଼ାପଢ଼ି କରବା। ବର୍ତ୍ତମାନ ମୋର କଲେଜର ପରିସ୍ଥିତି ଯେନ୍ତା ହେଲା ନା, ମୋର କଲେଜର ପରିସ୍ଥିତି ଦେଖିକରି ମୋରଟା ଖାଲି ଉଠୁଛେ ଆର୍ ଫୁଟୁଛେ। ତମେ ଖାଲି କ୍ୟା ବଲବୋ? ତମେ ଖାଲି କ୍ୟା ବଲବୋ? ଶୁନ, ସବୁ ନେବୁ, ସେଲ୍ଫି କାଣା, ସେଲ୍ଫି ବି ନେବୁ। ଶୁନ, ଖାଲି କ୍ୟା ବଲବୋ? ଦାଦା, ଆପଣକେ ଟିକେ ଲାଜ୍ ନି ଲାଗ୍ଲା କେଁ? ଇ କଥାଟା କହେବାର୍ ଥିଲା କେଁ? ତମେ ଗୁଟେ ଓଡ଼ିଶାର ସିଙ୍ଗର, ବେଷ୍ଟ ସିଙ୍ଗର ବୋଲସନ୍ ଲୋକମାନେ, ଯେନ୍ଟା କି ଆରକେ ରକଷ୍ଟାର ରୁକୁ ସୁନା। ତ ଆପଣ ଯେନ୍ଟା କି ଆପଣକେ ବହୁତ ପସନ୍ଦ କରୁଛନ୍ ଯେ ଇ ଭାଷାଟା କାଢ଼ବାର୍ ଲାଗି କେଁ? କାଣା ଉଠୁଛେ ଫୁଟୁଛେ? ଆର୍ ଆପଣ ଯେନ୍ କଥାଟା କହୁଛନ୍ ସମସ୍ତେ ବୁଝି ପାରଲେ ନ। ତମର୍ କି ଟିକେ ଲାଜ୍ ନି ଲାଗ୍ଲା ଦାଦା, ଇ କଥାଟେ କହେବାଟା? କାଣା ମଦ ପିଇଛ କେଁ ତମେ? ମଦ ପିଇ ଦେଇଛ ଆରୁ ଜାଣା ପାଇଲେ ସାଣା କହି ଦଉଛ କେଁ? ଲାଜ୍ ଜିନିଷଟା ତମର ନେଇନ କେଁ? ମୁଇଁ ନିଜେ ଗୁଟେ ସିଙ୍ଗର ବୋଲିକରି ଜାଣା ପାଇଲେ ତାଣା କହିଦେବ କେଁ? ଲାଜ୍ ଜିନିଷଟା ନେଇନ କେଁ? ଯଦି ତମେ ଯେନ୍ କଥାଟା କହୁଛ, ତମର୍ ଫ୍ୟାମିଲି ବିଷୟରେ ଯଦି କହେଲେ ତମକେ କେନ୍ତି ଲାଗ୍ବା? ତମର୍ ବି ତ ମା ବହେନ୍, ତମର୍ ସମସ୍ତେ ଅଛନ୍ ନା ତମର୍ ଫ୍ୟାମିଲିରେ। ଯଦି ଲୋକମାନେ ତମକେ ତମର୍ ମା ବହେନ୍ କହେବେ ବେଲେ ତମକେ କେନ୍ତି ଲାଗ୍ବା? ଆର୍ କାଣା ତମେ କହୁଛ କି ଉଠୁଛେ, ଫୁଟୁଛେ? ହେଁ? ଏଇଟା ଗୋଟେ ଭାଷା କାଢ଼ବା କଥା କେଁ? ତମେ ଯେନ୍ ଭାଷାରେ କହୁଛ, ତମକେ ଭାଇ ମୁଇଁ ସତ୍ କଥା କହେବାକେ ହେଲେ, ତମର୍ ନାଁରେ ବହୁତ ଏଫଆଇଆର ଆସୁଛେ। ଗୁଟେ ଦେଖ ରୁକ୍ସୁନାର ବାନୁର ତମକେ ଯେନ୍ଟା କି ନିନ୍ଦା ହେଇଥିଲା, ଆର୍ ଗୁଟେ ସେ ଯେନ୍ଟା ଦୁଇ ତିନିଟା ହେଲାନ, ଆଉ ବହୁତ ତମର୍ ନାଁରେ ଏଫଆଇଆର ଆସୁଛେ। ଆର୍ ତମେ ଏଇଟା କାଣା କରୁଛ? ତମେ ଗୁଟେ ସିଙ୍ଗର ଏ, ସିଙ୍ଗର ହିସାବରେ ରୁହ। ଏତେ ଉମାକାନ୍ତ ଦାଦା ତାଙ୍କର୍ ନାଁରେ କାଣା ଗୁଟେ ଆସ୍ଲାନ, ଏଫଆଇଆର ଆସ୍ଲାନ କେଁ? ତାଙ୍କର୍ ବିଷୟରେ ଭିଡିଓ ଆସ୍ଲାନ କେଁ? ଆର୍ ତମର୍ ଭିଡିଓ କେନ୍ତା ଆସୁଛେ? ଇଟା ଗୁଟେ କଥା କହେବାଟା କେଁ? ହେଁ? ଏନ୍ତି ଭାଷା କାଢ଼ସନ୍ କେଁ? ଆପଣକେ ଟିକେ ଲାଜ୍ ସରମ୍ ନି ଲାଗ୍ଲା କେଁ? ରୁକୁଦା, ଆପଣ ଯେନ୍ଟା କି ମା ବହେନ୍କେ ନି ସୁଧୁଛନ୍ କେଁ? ଆପଣକେ ଲାଜ୍ ଟିକେ ନି ଲାଗ୍ଲା କେଁ? ଆଉ ଆପଣଙ୍କର୍ ଭିଡିଓ ତ ବହୁତ ଭାଇରାଲ୍ ହଉଛେ, ପ୍ରତ୍ୟେକ ଜିନିଷ୍। ଆଉ କାଣା କି ଯଦି ବେଶୀ ଭିଡିଓ ଭାଇରାଲ୍ ହେଲା ବେଲେ ତମେ ଆସିକରି କାଣା କହୁଛ କି ମୋର୍ ଭୁଲ୍ ହେଇଗଲା, ଆରୁ ମୁଇଁ ଏନ୍ତା କାମ୍ ନି କରେ ବୋଲିକରି କହୁଛ ତମେ। ଆଉ ଗୁଟେ ଗୀତ ଯେନ୍ଟା କି ଆମର୍ ଓଡ଼ିଆର ଗୁଟେ ଗୀତ ନଲିଆ ତଲେ ବଲିଆ ଝୁରି ଯେନ୍ଟା କି କହିଥିଲ, ଯେନ୍ଟା କି ଓଡ଼ିଆ ଭାଇମାନେ ତମକୁ ରୋଷ୍ଟ କରିଥିଲେ, ଯେନ୍ଟା କି ଜଗନ୍ନାଥ ଭଜନକେ ଅପମାନ କରୁଛ ବୋଲିକରି, ସେ ଭିଡିଓ ଗୁଟେ ଯେନ୍ଟା କି ଏଫଆଇଆର ଆସିଥିଲା ତମ ନାଁରେ। ଏବେ ଗୁଟେ ରୁକ୍ସୁନାର ଗୁଟେ ଏଫଆଇଆର ଆସିଥିଲା। ତ କେତେଟା ଜିନିଷ୍ ଆପଣକେ ଏଫଆଇଆର ଆସୁଛେ। ଇଟା ଗୁଟେ ତମେ କଥା କହୁଛ ତା ନି, ତମକେ ଟିକେ ଲାଜ୍ ଜିନିଷଟା ଲାଗ୍ଲା କି ନି? ଇ କଥା ପାଟିନୁ ଆସ୍ଲା ଯେ, ଯେନ୍ଟା କି ମା ବହେନ୍ଙ୍କର ଯେନ୍ କଥା କହିଛ ତମେ ଯେ, କାଣା ତମେ କହୁଛ ମୋରଟା ଉଠୁଛେ, ଥିପୁଛେ, ଇଏ ହଉଛେ ବୋଲି କାଣା ତମେ ଇଟା କହୁଛ? କାଣା ତମକେ ଇ କଥାଟା କହେବାର୍ ଥିଲା କେଁ ତମକେ? ଭାଇ, ତମେ ଯେନ୍ଟା କି ଗୁଟେ ମୁଇଁ କାଣା ଭାବୁଛ କି ତମକେ ଗୁଟେ କାଣା କହେମି ଭାଇ ଆରୁ ତମକେ? ତମେ ନିଜକେ କାଣା ଭାବୁଛ ତମେ? ତମର୍ ଏନ୍ତା ଲୋକକେ ଭାଇ, ରୁକୁ ସୁନା ସିଙ୍ଗର ହେବାର୍ ଯୋଗ୍ୟତା ନାଇଁ। କାଁଯେ ନା ଦେଖ, ଯଶୋବନ୍ତ, ଉମାକାନ୍ତ, ମଣ୍ଟୁ ଛୁରିଆ, ଯେନ୍ଟା ପ୍ରତ୍ୟେକ ସିଙ୍ଗର ଅଛନ୍, ସେମାନର୍ ଭିଡିଓ ତ କିଛି ନି ଆସ୍ବା, କି ଅଭଦ୍ର ଭାଷା ନି ଆସ୍ବା, କେନ୍ କଥାଟା ବି ତାଙ୍କର୍ ନାଁରେ ନି ଆସ୍ବା ଏଫଆଇଆର। ତମର୍ ନାଁରେ କେନ୍ତା ଆସୁଛେ ବାରମ୍ବାର? ତମେ ଗୁଟେ ସିଙ୍ଗର ହେବାର୍ ଯୋଗ୍ୟତା ନାଇଁ ଭାଇ। ତମେ ସିଙ୍ଗର ହେଇଛ ସିନା, ସିଙ୍ଗର ହେବା ତମର ଯୋଗ୍ୟତା ନାଇଁ ଭାଇ। ସତ୍ କହେବାକେ ହେଲେ ତମକେ ଟିକେ କାଣା କହେମି ଭାଇ, କେତେ ଭାଇମାନେ ତମକେ କେତେ କଥା କହୁଛନ୍, ଲାଜ୍ ଲାଗୁଛେ ବୋଲେ ମୁଇଁ ଆର୍ କାଣା କହେମି। ତ ଆଜ୍ଞାମାନେ, ଭିଡ଼ିଓଟାକେ ସେୟାର କର, ଯେନ୍ଟା କି ରୁକୁଦା ପାଖକେ ପହଞ୍ଚିବାର ଅଛେ। ଆଉ ଭିଡ଼ିଓଟା ଭଲ୍ ଲାଗଲେ କମେଣ୍ଟ, ଲାଇକ୍ ନିହାତି କରବେ। ନମସ୍କାର।